ପିଲାମାନେ, ତମେ ହାଟକେ ଯାଏସ କେଁ? ହାଟକେ ଯାଏସ କି ନାଇଁ? ତମର ହେନେ ହାଟ ବସସି କି ନାଇଁ? କେବେ ବସସି? କେନ୍ ବାର? ରବିବାର କେ? କେତେ ବଡ଼ ହାଟ କି ଛୋଟ ହାଟ? ଛୋଟଟା। ଆର୍ ଟିକେ ବଡ଼ଟା କେନେ ବସସି ଏନେ ପାଖେ? ମୋହନଗିରି ନେ କେନ୍ ବାର ପଡ଼ସି? କେବେ ପଡ଼ସି ଯେ? କେବେ ପଡ଼ସି ହେ ହାଟ? ମୋହନଗିରି ଯେନ୍ ହାଟ ପଡ଼ସି କେବେ? ବୁଧବାର କେ, ନାଇଁ କେ? କାଁ କାଁ ଜିନିଷ ମାନେ ମିଲସି ଏନେ? କୁହ, କାଁ କାଁ ଜିନିଷ ମାନେ ମିଲସି? ତମେ ଯାଏସ କି ନାଇଁ? ଯାଏସ ତ? ଯାଏସ କି ନାଇଁ ହାଟକେ? କେବେ ହାଟକେ ଯାଇଛ କି ନାଇଁ? ଯାଇଛ? କାଁ କାଁ ମିଲସି ଏନେ? ଆଲୁ, ବାଇଗଣ, ଆରୁ? କହ। କହ, ତୁଇ ନି ଯିବାର କେ? ନି ଯିବାର ହାଟକେ? ଆଉ କିଏ ଯାଇଛ? ତମେ ଯାଇଛ? ହଁ, କାଁ କାଁ ମିଲସି କୁହ ତ? ଚପଲ ମାନେ ମିଲସି, ଆରୁ? କୁହ। ହଁ, ସମସ୍ତେ କୁହ, ଗୋଟେ ଗୋଟେ କୁହ। ହଁ, ତମେ କୁହ। କାଣା ମିଲସି? ଚପଲ ମିଲସି, ଆରୁ? ସାର୍ଟ ମିଲସି, ଆରୁ? ଆରେ, ସବୁ ତ କହିଲେ, ଚପଲ ମିଲସି, ଆଲୁ, ପାତଲଘଣ୍ଟା, ବାଇଗଣ ସବୁ ମିଲସି। ଖାଇବାଟା ମାନେ କାଁ କାଁ ମିଲସି କହିଲ? ସିଙ୍ଗଡ଼ା ମିଲସି, ନାଇଁ କେ? ଖାଇବାଟା ପ୍ରଥମେ ମନ ତମର, ନାଇଁ କେ? ସିଙ୍ଗଡ଼ା ମିଲସି, ଆରୁ କାଣା ମିଲସି? ଆରୁ କାଣା ମିଲସି? ବରା ମିଲସି, ଆରୁ ପୁରୀ ବି ମିଲସି କେ? ଆରୁ ଆଉ କାଁ ମିଲସି? ମାଲପା, ହଁ, ମାଲପା, ନାଇଁ କେ? କେନ୍ତାଟା ହେସି ଏଇଠି? ମାଲପା କେନ୍ତାଟା? ଦେଖିଛ କେବେ? କେନ୍ତାଟା? ଗୋଲଟା, ନାଇଁ କେ? ଆଉ ସିଙ୍ଗଡ଼ା? କେନ୍ତାଟା? ହଁ, ତିନି ଗୁଟିଆଟା, ନାଇଁ କେ? ତ ଆମେ ଟିକେ ଦେଖବା, ସିଙ୍ଗଡ଼ା କେନ୍ତା ହେଇଥିସି, ଆଉ ଏ ମାଲପା କେନ୍ତା ହେଇଥିସି, ଆଉ ବିସ୍କୁଟ ମାନେ ନାଇଁ ଘିନବା କେ? ବିସ୍କୁଟ ଦେଖିଛ କେନ୍ତା ହେଇଥିସି? ଏଛେନ୍ ମୁଇଁ ଏଟା ଦେଖଉଛେ, ମତେ କହିବ। ସିଙ୍ଗଡ଼ା ଏନ୍ତାଟା ହେଇଥିସି କେ? ହାଁ? ଏନ୍ତାଟା ତ? ଆରୁ ମାଲପା, ଜିଲାପି, ମାଲପା, ଏଟା ମାନେ କେନ୍ତା ହେଇଥିସି? ପୁରୀ। ଦେଖିଛ? ଦେଖିଛ କେବେ? ଏନ୍ତା ହେଇଥିସି କେ? ଏନ୍ତା ହେଇଥିସି? ଆରୁ ବିସ୍କୁଟ ଖାଇଛ କି? ବିସ୍କୁଟ ଆର୍ ଆମର ବହି ମାନେ, ହେଟା ମାନେ କେନ୍ତା ହେଇଥିସି? ତାର ଚିତ୍ର ଦେଖିଛ କେବେ? ମୁଇଁ ଏଟା ଦେଖୁଛି, ଏନ୍ତା ହେଇଥିବେ କି ନାଇଁ କହିବ ତ? ଆପଣଙ୍କର କିଏ କରୁଛନ୍ତି? ହାଁ? ଏନ୍ତା ଦେଖିଛ କି ଚିତ୍ର ମାନେ? ଏନ୍ତା କାଣା, ଏନ୍ତା ଜିନିଷରେ କାଣା କାଣା ମିଲସି? କହିପାରବ? କୁହ। ବିସ୍କୁଟଟା ଏନ୍ତା ନି ହେଇଥାଏ କେ? ହାଁ? ଆର୍ ଲୁଡୁ ଗୋଟି ମାନେ ତୁମେ ଖେଲଛ? ଷ୍ଟାଣ୍ଡ ଏଟା କେନ୍ତା ହେଇଛି? ଷ୍ଟାଣ୍ଡ ଗୁଡ଼ା। ପୁରା ସମାନ ନାଇଁ କେ? ପୁରା ଏନ୍ତା ସମାନ, ଚାରିଆଡ଼େ ସମାନ ହେଇଥିସି କି ନାଇଁ? ହାଁ? ମୁଇଁ କେତେଟା ଜିନିଷ ମାନେ ଦେଖାମି, ଏଟା ତମେ ଚିହ୍ନି ପାରବ ନାଇଁ? ହାଁ? ତା ଆଗରୁ ଆମେ କଣ କରିବା? କେତେଟା ଦଲ ହେଇଯିବା। ହେଲା, ଟିକେ ଅଲଗା ଅଲଗା ଭାଗ ହେଇଯିବ, ତାପରେ ଆମେ ଆରେ, ମୋ କାମଟା ମୁଁ କରିଦେଇ ପଳେଇବି। ତମେ ଚାରି ଜଣ ଠିଆ ହୁଅ। ଏନେ ଗୋଲ ହେଇଯାଅ। ଏନେ ଗୋଲ ହେଇଯାଅ। ଗୋଲ ହେଇଯାଅ ଖାଲି। ହଁ, ଆସ। ତମେ ଚାରି ଜଣ ଏନେ ହେଇଯାଅ। ତମେ ଚାରି ଜଣ ଏନେ ହେଇଯାଅ। ହଁ, ଚାରି ଜଣ ତମେ ଏନେ ବସିଯାଅ। ହବା? ମୁଁ ଧରିଛି ହେନ୍ତା ଜିନିଷ ମାନେ, ତମେ କହିବ, ହେଟା ମୁଇଁ ଦେଖାବି, ଏ ଚିହ୍ନା ଦେଲେ କି? ଏନେ ଦେଖାବି, ତମେ ଜାଣବ ଯେ ହେଟା କେନ୍ ଜିନିଷ। ହେଲା? ଧରିଥ, ଧରଲ, ମତେ ଏନ୍ତା ଜିନିଷ ଗୋଟେ ଦେଖେଇ ପାରବ କେ? ଦେଖ, ଏନ୍ତାଟା ଦେଖେଇ ପାରବ କି? ବାହାର କଲ। ଅଛି? ଦେଖେଇଲ? ଆରୁ ନାଇଁ କେ? ଆର୍ କେତେଟା ଥିବା ଦେଖ। ଗୋଟେ ଏକା ଅଛି କି? ଗୋଟେ ନ ଅଛି କି? ଦେଖ, ଜହ ଥିବା। ତମର ନାଁରେ ବହୁତେ ଅଛି। ବାହାର କର। ଦେଖ, ତମର ନାଇଁ ନ? ଦେଖ, ଉପରକେ ଉଠ। ଉପରକେ ଉଠେଇ ଦିଅ। ଆରେ, ହେଲା, ହଁ, ଗୋଟେ, ଆର୍ ଗୋଟେ। ଦେଖିଲ? ହଁ, ଠିକ ଅଛି, ରଖିଦିଅ। ତାପରେ ଏନ୍ତା ଗୋଲଟା କାଣା ଅଛି ଦେଖେଇ ପାରବ? ଗୋଲଟା କାଣା ଅଛି? ହଁ, ଦେଖ, ଆରୁ କାଣା ଅଛି? ତମର ଅଛି, ତମର ଅଛି, ହଁ, ପଛଆଡ଼େ ଅଛି, ଏଇଟା ବି ଦେଖ। ହଁ, ଭେରି ଗୁଡ୍, ରଖିଦିଅ। ଏନ୍ତା ସମାନ ଚାରିକଣିଆଟା ଥିବା, ଦେଖ, ଚାରିକଣିଆଟା ଅଛି? ଭେରି ଗୁଡ୍, ହେଲା। ତ ତମେ ଏଛେନ୍ ଦେଖ, ଏଇ ଜିନିଷ ମାନେ ଏନେ କେତେଟା ଗାର ଅଛି ଦେଖ। କେତେଟା ଅଛି? ଇନୁ ଏତେ ଗୋଟେ, ଦେଖ, ତମ ପାଖରେ ଅଛି କି ନାଇଁ? ଧର, ହାତେ ଧର। କେତେଟା? ଗୋଟେ, ଦୁଇଟା, ଆର୍ ଗୋଟେ, ତିନିଟା। ଏଟା କାଣା କୁହାଯାଏସି? ତ୍ରିଭୁଜ। କାଣା କୁହାଯାଏସି? ତ୍ରିଭୁଜ। ଏଟା ଯେତେବେଳେ ଏନ୍ତା ହେଇଯିବା, ଏଟା କାଣା କୁହାଯିବା? ଗୋଟେ, ଦୁଇଟା, ତିନିଟା, ଆଉ ଗୋଟେ ଚାରିଟା, ନାଇଁ କି? ଏଟା କାଣା କୁହାଯିବା? ଚତୁର୍ଭୁଜ। କାଣା କୁହାବା? ଚତୁର୍ଭୁଜ। କିନ୍ତୁ ଏଟା ଯେତେବେଳେ ଗୋଲ ହେଇଗଲା, ଏଟାକେ କାଣା କୁହାବା? ବୃତ୍ତ। କାଣା? ଭୂତ। ଭୂତ ନାଇଁସି, ବୃତ୍ତ। କୁହ, କାଣା? ବୃତ୍ତ। କାଣା ଏଟା? ବୃତ୍ତ। ତ ଏନ୍ତା ଜିନିଷ ମାନେ, କାଣା କାଣା ଜିନିଷ ମାନେ ଖାଇଛ କେ? ବୃତ୍ତ ଦେଖିଲ? ହେନ୍ତା ବୃତ୍ତ ଆକାରର ଆଉ କାଣା କାଣା ଅଛି କହିପାରଲ? ବୃତ୍ତ ଆକାରର କାଣା କାଣା ଜିନିଷ ମାନେ ଅଛି? ଖାଇବାର ଜିନିଷ ମାନେ କାଣା? ଖାଇବାର ଜିନିଷ ମାନେ ଦେଖିବାରଟା କେନ୍ତା ବି ଦେଖିଥିବ। କାଣା କାଣା ଜିନିଷ ମାନେ ଅଛି ଏନ୍ତା ଗୋଲଟା? କାଣା? ପିଜୁଳି, ଚୁଡ଼ି। ଠିକ ଅଛି, ଚୁଡ଼ି ଗୋଟେ, ଆଉ ଗୋଟେ? କୁହ, ତମେ ଗୋଟେ କୁହ। ଆଉ କାଣା? କିଛି ନାଇଁ। ମାଲପା ଗୋଟେ, ଆଉ କୁହ ରେ? ଛତା ଗୋଟେ, ଛତା ଗୋଲ ଲାଗେ? ଚକା, ଠିକ ଅଛି। ତ ମୁଇଁ କହିଲି ଚକା କହିଲ ନାଇଁ କି? ଏନ୍ତା ଜିନିଷ ମାନେ ନାଁ ଟିକେ କହିଲ ମତେ। ଏଟା କାଣା କହୁଥିଲା ଆମେ? ୟାର ନାଁ କାଣା? ୟାର ନାଁ କାଣା? ତ୍ରିଭୁଜ, ନାଇଁ କି? ତ୍ରିଭୁଜର କାଣା କାଣା ଜିନିଷ ମାନେ ଅଛି ଜାଣିଛ? ସିଙ୍ଗଡ଼ା ଗୋଟେ ତ୍ରିଭୁଜ ପ୍ରକାର ହବା। ଆଉ ଗୋଟେ ପରଟା। ଘରେ ପରଟା ଖାଇଛ କି ନାଇଁ? ହେଟା ବି ଏନ୍ତା ତିନି କୁଟି ହେଇଥିସି ନା, ନାଇଁ କି? ତ ତମମାନେ, ମୁଁ କେତେଟା ତମକୁ ଦେବି, ଏଇ କାର୍ଯ୍ୟପଦ ଦେବି, ତମମାନେ କାଁ କରବ? ଇନେ ଦେଖ, କେନ୍ଟା ତ୍ରିଭୁଜ, କେନ୍ଟା ବୃତ୍ତ ଆଉ କେନ୍ଟା ବର୍ଗକ୍ଷେତ୍ର ଅଛି, ହେଟାକେ ଚିହ୍ନାବ। ଆରୁ ଏଇ ତ୍ରିଭୁଜର କାଁ କାଁ ଜିନିଷ ମାନେ ମିଲସି, ଆରୁ ଧର, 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 ହଁ, ଦେଇଦେବ। ତ୍ରିଭୁଜର କାଁ କାଁ ଜିନିଷ ମାନେ ମିଲସି, ଆରୁ ବର୍ଗକ୍ଷେତ୍ରର କାଁ କାଁ ଜିନିଷ ମାନେ ମିଲସି, ଆରୁ ବୃତ୍ତ ତାର ଜିନିଷ ମାନେ କାଁ କାଁ ମିଲସି, ହେଟା ଲେଖବ, ହେଲା? ଆଜ୍ଞା, ସରିଲା, thank you. Thank you. ମାନେ ଆକାର ସମ୍ବନ୍ଧୀୟ ଜିନିଷ ମାନଙ୍କର ବ୍ୟବହାର ବା ସେମାନଙ୍କର ପରିଚୟ।